ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଇଟା ଦେଖୁନ୍, ମୁଇଁ କିନି ତାର୍ ମାନେ ମର୍ଣ୍ଣିଂ, ତାର୍ ମାନେ ଷ୍ଟାର୍ଟିଂରୁ କିନି କୁକୁରର ଭିଡ଼ିଓ ଦେଇ ଦେଇଛେଁ। ସେ ବିଚରା କେନ୍ତା ମସ୍ତ ବସିଥିଲା ଦେଖୁନ୍। ତାର୍ ମାନେ ଇଟା ଭୁକୁ ବି ନି ଥାଇ, ଅକଲିଆ ଦେଖିକରି, ନାଇଁ ହେଲେ ତ ଅଲଗା କୁକୁରମାନେ ପୁରା ଭୁକିକରି ପୁରା ଚାବି ପକାବାର ବଡ଼ବେଲ୍ ନି ଥାନ। ଇ କିନି କିଛି ନାଇଁ, ଚୁପଚାପ ସୁତର ଭଲିଆ ଶୁଇଥିଲା। ଆଉ ଇଟା ଦେଖୁନ୍, ଝିଅ ଘରର୍ ତାଙ୍କର୍ ମନ୍ଦିର୍, ମନ୍ଦିର୍ କହେମା ନ ଇଟାକେ, ତାଙ୍କର୍ ମହାପ୍ରଭୁ ଘର୍ ଦେଖୁନ୍ କେନ୍ତା ମସ୍ତ ସଜେଇଛନ୍ ଯେ, ଆଉ ଫୁଲ୍‌ରେ ମହାପ୍ରଭୁ କେନ୍ତା ସୁନ୍ଦର ଦିଶୁଛନ୍। ଆଉ ଇନ କିନି କାଳିଆ, ବଳଭଦ୍ର, ସୁଭଦ୍ରା ମହାପ୍ରଭୁ ବି ରଖିଛନ୍। ତ ଝିଅ ଘରେ କିନି ଘର୍ ବି ତାର୍ ମାନେ ମନ୍ଦିର୍‌କେ ପ୍ରତିଷ୍ଠା କଲେ ଆଉ ଇଟା ମହାପ୍ରଭୁ ବସିଛନ୍। ତ କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଫୁଲ୍ ଦୁରା ମିଲଲେ କିନି ମହାପ୍ରଭୁକେ ଦେଲେ କିନି ସୁନ୍ଦର ଲାଗ୍ସି ନ। ତ ଏଟା ଦେଖୁନ୍, ଆମେ ବାହାରଲୁ ନ, ବାହାରଲା ଟାଇମ୍‌ରେ ହଜବେଣ୍ଡ ଆଡ଼ୁ ଆସଲେ ବେଲେ କିନି କୁକୁର ଗୋଡ଼କେ ଧରି ଦେଇଥିଲା, ସେଟା ମୁଇଁ ସୁଟିଂ କରି ନାଇଁ ପାରିନ। ତାର୍ ମାନେ ଆଗରୁ ତାର୍ ମାନେ ଗେଟ୍ ଖୁଲିକିନା ଆସଲେ ବେଲେ ମୁଇଁ ଇଆଡ଼େ ଥିଲି, ତ ସେଥିର୍ ଲାଗି। ତ ଏଟା ଦେଖୁନ୍, ବାହାରଲୁ ନ ଆମେ। ଆଉ ଫ୍ରେଣ୍ଡସ୍, ଇ ଭିଡ଼ିଓ କିନି ପହଞ୍ଚିଲା ବେଲେକେ ଟିକେ ଲେଟ୍ ହେବା, କାଁ କରି କି ଆଜି ତ ଭିଡ଼ିଓ ଦେଇ ନି ପାରୁଛେ। ତାର୍ ମାନେ ଯେନ୍ ଟାଇମ୍‌ରେ ଭଏସ୍ ଓଭର୍ ଦଉଛେଁ କିନି, ମୋର୍ ଦିହି ଇଟା ଟୋଟାଲି ବି ଭଲ୍ ନାଇଁନ, ତାର୍ ମାନେ ଥଣ୍ଡା ତ ନାଇଁ, ପେଟ୍ ଗରମରୁ ଜର୍ ହେଇଯାଇଛେ। ତ ଇଟା ଆସ୍ଲା ବାଟର୍ ସୁଟିଂ ଟିକେ କରିଦେଇଛେଁ। ତିନି ଜଣ ଆସ୍ଲୁ ସକାଲ୍ ସକାଲ୍। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଫେର୍ ପରେ କାଟି କଥା ଲାଗୁଛେଁ। ଆଉ ଗୁଟେ ଜିନିଷ୍ କହେମି, ତ ଦେଖୁନ୍ ଏଟା କେନ୍ତା ଗ୍ରୀନ୍ ଗ୍ରୀନ୍ କେନ୍ତା ମସ୍ତ ଦିଶୁଛେ। ବର୍ଷା ମାସ୍ ଆସ୍ଲେ ପୁରା ସବୁଆଡ଼େ ଗ୍ରୀନ୍ ହେଇଯାଏସି ଆଉ ସୁନ୍ଦର ଲାଗ୍ସି ପୁରା ଦେଖବାର୍ ଲାଗି ବି। ବହୁତେ ଧାନ୍ ଚାଷ୍ ବି କରିଛନ୍ ଗାଁ ସେ। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ସାଇଡ୍ ତ ଗାଏମାନେ ବି ଚରୁଥିଲେ। ତ କେନ୍ତା ସୁନ୍ଦର ଲାଗୁଛେ ପୁରା, ତାର୍ ମାନେ ଦେଖବାର୍ ଲାଗି ବି, ପ୍ରାକୃତିକ ଦୃଶ୍ୟକେ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ଆଉ କିନି ବର୍ଷାର ଲାଗି ବି ଜାଗା ଜାଗା ପାଏନ୍ ମାନେ ବି ରହିଯାଇଛେ। ତ ଦେଖୁନ୍, ଏଇଟା ଗୁଟେ ଜାଗାରେ କିନି ପୁରା ପଡ଼ିଆ ପଡ଼ିଛେ, ବୋଧେ ଜଗେଇଛନ୍ କାଁ କାଣା, ଟିକେ ଟିକେ ଗ୍ରୀନ୍ ଗ୍ରୀନ୍ ଦିଶୁଛେ। ତ ଫ୍ରେଣ୍ଡସ୍, ଯେନ୍ ମାନେ ବି କିନି ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ ଯେନ୍ ମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାରଟେ ବି କରବେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଫେର୍ ପରେ କାଟି କଥା ଲାଗୁଛେ ଆପଣମାନଙ୍କର ସାଙ୍ଗେ। ଫ୍ରେଣ୍ଡସ୍, ଆମେ କିନି ଘରକେ ପହଞ୍ଚି ଆସ୍ଲୁନ। ଆଉ ଆସ୍ଲି 5-10 ମିନିଟ୍ ବଏଲି, ହଜବେଣ୍ଡଙ୍କର ସାଥ୍ ଗୁଟେ ଆଇରନ୍ ମାରଲି। ଏଇଟା ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ କଥା ହଉଛେ। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କିନି ଇନ କିନି ଭୁଲରେ କିନି ତାର୍ ମାନେ ସଂକ୍ରାନ୍ତି ବୋଲିକିନା କହିଦେଇଛେଁ। ତ ସଂକ୍ରାନ୍ତି ନିସେ ନି ଥାଇ, ତାର୍ ଆର ଦିନ ସଂକ୍ରାନ୍ତି ଥିଲା, ତ ମୁଇଁ ଭୁଲରେ କହିଦେଇଛେଁ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁଁ। ଟାୟାର୍ଡ ଲାଗୁଛେ ତାର୍ ମାନେ। ଆଉ ହେତେ ଦୂରରୁ ଆସିକିନା ପଲେଇ ଆସ୍ନୁ ବାଇକ୍‌ରେ ତିନ୍ ଜଣ ଫେରି, ବେଲେ ଅଣ୍ଟା ପୁରା ଚିଞ୍ଚୁଛେ ବସିକିନା। ତ ଚାଲୁନ୍, ମୁଇଁ କିନି ଶାଢ଼ୀ ସୁଢ଼ା ପାଲ୍ଟିସି, କାଏଁ ମୁଇଁ ଗାଧି ଗୁଧା କରି ଆଇଛେଁ ହେନୁ, ଖାଲି ଇନ ଶାଢ଼ୀ ପାଲ୍ଟିମି ଇନ। ନି ନେଇଥାଇ ବୋଲିକରି, ନାଇଁ ହେଲେ ତ ଅଲଗାଟେ ପିନ୍ଧିକିନା ପଲେଇ ଆସିଥିତି। ତ ଚାଲୁନ୍, ମୁଇଁ ଫେର୍ ରନ୍ଧାବଢ଼ା କଲା ବେଲେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଫ୍ରେଣ୍ଡସ୍, ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜି ହଉଛେ ଶନିବାର, ଆଉ ତ ଆମେ ଯେନ୍ ରୋଜ୍ ଯାଇଥିନୁ, ଏବେକା ଆସି ସାରଲୁନ, ଆସିକରି ତାର୍ ମାନେ ଗଧା ପଧା କରିକିନା ଆସିଥିନୁ। ଇନ ଖାଲି ଆସିଲା ପରେ କପଡ଼ା ଲତା ବଦଲାନୁ। ତ ଏବେ ଭାତ୍, ଦାଏଲ୍ ଆଉ ଖଟା କର୍ମି ଆଉ ଶାଗ୍। ତ ଚାଲୁନ୍ ଯିମା କିଚେନ୍‌କେ, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ, ମୁଇଁ ଯାଏସିଁ କିଚେନ୍‌କେ। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଦେଖୁନ୍, ଏବେକା ମୁଇଁ ସନ୍ଧ୍ୟାରେ ଯାଇକିନା ବ୍ଲଗ୍ ଷ୍ଟାର୍ଟ କରିଛେଁ, ଷ୍ଟାର୍ଟ କରି ମାନେ ଆପଣମାନଙ୍କର ସାଙ୍ଗେ କଥା ହେଇଛେଁ। ସକାଲେ କିନି ଆଉ କିଛି ବି କଥା ହେଇ ନି ପାରିଲିନ। ଆଉ ମୁଇଁ ଆଜି ଭାବୁଥିଲି ସଂକ୍ରାନ୍ତି ଏ ବୋଲିକରି, ବାକି ସଂକ୍ରାନ୍ତି ନୁହେଁ, ସେ ସଂକ୍ରାନ୍ତି କାଲି ଅଛେ। ତାର୍ ମାନେ ମୋର୍ ନନ୍ଦ କହୁଥିଲେ ସଂକ୍ରାନ୍ତି ଅଛେ କାଲିକା ବୋଲିକରି, ବେଲେ ମୁଇଁ ଭାବଲି ଅଛେ ସଂକ୍ରାନ୍ତି ବୋଲି। ଆଉ ଅରୁଆ ରନ୍ଧା ହେସି ଘରେ ସଂକ୍ରାନ୍ତି ଦିନ, ତ ଅରୁଆ ଭାତ୍ ରାନ୍ଧମି ବୋଲିକରି ପାଏନ୍ ବସେଇଥିଲି। ଆଉ ଦାଏଲ୍ ବି ବସେଇଥିଲି ନ, ଗୁଟା ଦାଏଲ୍, ମାନେ ଗୁରୁବାରେ ଯେନ୍ ଦାଏଲ୍ ଖାଏସନ୍। ଫିରି ଭାବଲି ଯାଏସି କ୍ୟାଲେଣ୍ଡର ଟିକେ ଦେଖ୍ମି ବୋଇଲି, କାଁ କରିକି ବାପା କିନି ସଂକ୍ରାନ୍ତି ଦିନ କାହିଁ ବି ନି ଯାନ୍। ବାକି ଆଜି କିନି ଡ୍ରେସ୍ ପିନ୍ଧିଲେ ବାହାରକେ ଗଲେ, ତ ମୁଇଁ ଭାବଲି ଆଜି ତ ସଂକ୍ରାନ୍ତି ହେଇଥିଲେ ତ ବାପା ବାହାରକେ ନି ଯିତେ ବୋଇଲି। କ୍ୟାଲେଣ୍ଡର ଗଲି, ଦେଖିଲି ଯେ ସଂକ୍ରାନ୍ତିଟା କାଲି ଅଛେ, କାଁ କର୍ମା, ଭଲଗାନି ରାନ୍ଧିଦେଲି ଅରୁଆ ଭାତ୍। ତ ଆଉ ମୁଇଁ କିଛି ବି କଥା ନି ହେନ ଆପଣମାନଙ୍କର ସାଙ୍ଗେ। 2-2:30 ବଜେ ଆଡ଼େ ଖାଇଲି। ଆଉ ମୁଇଁ କିନି ବହୁତ ତାର୍ ମାନେ ମତେ ଟାୟାର୍ଡ ଲାଗୁଥିଲା, ଭଲ୍ ନି ଲାଗୁଥି, ତ ଶୁଇ ପଡ଼ିଥିଲି ମୁଇଁ। ପୁରା 6 ବଜେ ଉଠିଛେଁ। ଉଠିଥିଲି ମଝିରେ ଘାଏ, ଫିରି କିନି ମୁଡ୍ ବୁଲାଲା ବେଲେ ଲାଗଲା ବେଲେ ଶୁଇ ପଡ଼ଲି, ପୁରା 6 ବାଜିଗଲା। ତାପରେ ଉଠଲି ଆଉ ତାପରେ ହଜବେଣ୍ଡ ବି ଆସିଥିଲେ ନ। ତାପରେ ଚାଉଲ୍ ବରା ଛାନଲେ ଘରେ, ତ ବରା ବୁରି ଖାଇଦେଲୁ ସମସ୍ତେ। ଆଉ ଏବେକା ରନ୍ଧା ବଢ଼ା ବି କିଛି ନି କରିନ, ସମସ୍ତେ ତ ଖାଇଦେଲେନ, ଆଉ କାଣା ରାନ୍ଧମି ବୋଇଲେ କିଏ ବି ଆଉ ରୁଟି ନି ଖାମୁ ବୋଇଲେ, ତ ରୁଟି କେନ୍ତା କରମି ମୁଇଁ, କିଏ ଖାଇବେ ଯେ? ତାପରେ କାଲି ଫେର୍ ସଂକ୍ରାନ୍ତି ଏ, ତ କିହେ ବି ବାସିଟା ନି ଖାନ୍, ବାପା ତ ବାସିଟା ହିଁ ନି ଖାନ୍। ବାକି ଦିନ ବାସି ରୁଟି ଖାଏସନ୍, ଆଏଜ୍ ତ କାଲ୍‌କେ ତ ନି ଖାନ୍, ସଂକ୍ରାନ୍ତି ଏ ଯେ, ଉଇଲ୍ ଲେସନ୍ ଫେର୍ ଲଟକା ହେଇଛେ। ତ ସେଥିର୍ଲାଗି ବୋଲିକରି ନାଇଁ ବନେନ, ସମସ୍ତେ ବରା ବୁରି ଖାଇଦେଇଛୁଁ। ଆଜିକା ପୁରା ଫ୍ରି ଏ, ରନ୍ଧା ବଢ଼ା ନାଇଁ, ନାଇଁ କେଁ? ଆଜ୍ ଦିନେ ଦିନେ ନି ବି ଖାଇବାର୍ କଥା, ଇଆଡ଼ୁ ସିଆଡ଼ୁ ଖାଇକିନା ରହିଯିବାର୍ କଥା ବି। ଡେଲି ଡେଲି ଖାଇଲେ ବି ଭଲ୍ ନି ସେ, ଉପାସ୍ କରବାର୍ କଥା ବି। ତ ହଜବେଣ୍ଡକେ ଆଜିକା ବିଲକୁଲ୍ ବି ଭଲ୍ ନି ଲାଗବାର୍, ସେ ଶୁଇଲେନ, ତାଙ୍କର୍ ଦିହି ଟିକେ ଭଲ୍ ନିନ, ତାର୍ ମାନେ ଜର୍ ଜର୍ ବାଗିର୍ ଲାଗୁଛେ ବୋଲୁଛନ୍। କାଁ କରିକି ବର୍ଷାରେ 2-4 ଦିନ ଭିଜି ଦେଲେ କିନି, ବେଶୀ ତ ନି ଭିଜି, ଟିକେ ଟିକେ ଭିଜିଥିଲେ, ତଥାପି ବି ତାହାକୁ ଭଲ୍ ନି ଲାଗବାର୍। ବେଶୀ ଏନ୍ତା ପାଏନ୍ ଧରିଦେଲା, ଏଟା ନୂଆ ପାଏନ୍ ବୋଲିକରି, ତାର୍ ମାନେ ଫାଷ୍ଟ ବର୍ଷା ହେଇଛେ ବୋଲି। ତ କିଛି ନି ହଉ ଜର୍ ଜୁରା, ଭଲ୍ ହେଇଯାଉନ୍ ଜଲ୍ଦି। ତ ଫ୍ରେଣ୍ଡସ୍, ମୋର୍ କ୍ୟାମେରା ଟିକେ କିନି ଭଲ୍ ନି ଆସବାର୍, ତାର୍ ମାନେ ଟିକେ ଝିଲମିଲଉଛେ ବାଗିର୍ ଲାଗୁଛେ। ଏବେକା ଏଟା କାଁ କହେସନ୍, ଟିଭି ଦେଖୁଛେଁ ସିରିଏଲ୍, ତ ନୂଆ ବୋହୂ ଦଉଛେ ଏବେକା, ତ ଏଟା ଦେଖୁଛେଁ ମୁଇଁ। ଆଉ କିନି ଫ୍ରେଣ୍ଡସ୍, କାଁ କହେସନ୍ ଯେ ଆମର୍ ଇନ କିନି ବର୍ଷା ତ ହଉଛେ, ଆଜ୍ ଇହାଦେ ବି ବର୍ଷା ହଉଥିଲା। କାଁ କର୍ମା, ବର୍ଷା ଲାଗି ରହିଛେ ନ, ଲଘୁଚାପ ହେଇଯିବା ନ ଏଥର। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ଆଜକା କିନି ମୋର୍ ରନ୍ଧା ଘର୍ ଟିକେ ଦେଖାମି। କାଁ କରିକି କେବେ ସେ ରନ୍ଧା ଘର୍ ପୁରା କମ୍ପ୍ଲିଟ୍ ହେବା କିଏ ଜାନି, ଅଧାତିଆ ହେଇଛେ। ମତେ କେନ୍ତା ଲାଗେ ନା ରନ୍ଧା ଘର୍ ରାନ୍ଧବାର୍ ଲାଗି, ନୂଆ ରନ୍ଧା ଘର୍ ଏ ନା। ତାପରେ ହେନ ତଲେ ବସିକିନା ରାନ୍ଧଲା ବେଲେ ଅଣ୍ଟା ବହୁତ ପେନ୍ ହଉଛେ, କାଁ କରିକି ଗୁଟେ ଜାଗାରେ ସାମାନ ସବୁ ନାଇନ, ତ ସେ ଆର କ୍ୱାର୍ଟରନୁ ଆନିକିନା ରାନ୍ଧଲା ଜାଗାରେ ରଖ, ତେଲ୍ ମସଲା ଯାହା କିଛି ବି ଫିରି ନେଇକିରି ରଖ, ପାଏନ୍ ଆନ ବୋଲେ ଉଠିକିରି ପାଏନ୍ ଆନିଯିବ, ତ ହେଟା ବହୁତ ପ୍ରୋବ୍ଲେମ୍ ହଉଛେ ବସିକି ରାନ୍ଧଲା ବେଲକେ। ତ ଜଲ୍ଦି ଜଲ୍ଦି ଟିକେ ରନ୍ଧା ଘର୍ ହେଇଗଲେ ବି ଭଲ୍ ହେତା। ତ କଲର୍ କରୁଥିଲେ ଆଜିକା, ଅଧାତିଆ କଲର୍ କରାହେଇଛେ। ଚାଲୁନ୍, ରନ୍ଧା ଘର୍ ଟିକେ ଦେଖାମି ଆପଣମାନଙ୍କୁ, ଆର୍ ମୋର୍ ରନ୍ଧା ଘର୍ କେନ୍ତା ହେଇଛେ ବତାବି। ତ ଚାଲୁନ୍ ଯିମା। ଦେଖୁନ୍ ଫ୍ରେଣ୍ଡସ୍, ଏଟା କିନି ବାହାରକେ ବାହାରଲି ବେଲେ ଦେଖଲି ଯେ ବର୍ଷା ହଉଥିଲା ବେଲେ ଟିକେ ସୁଟିଂ କରିଦେଇଛେଁ। ତ ରାତି ସାରା ବର୍ଷା ହେଲା, ତାର୍ ଆର ଦିନ ସକାଲ ତକ୍ ପୁରା ସକାଲର୍ କେତେ 1, 2, 1:30 ବଜେ ତକ୍ ବର୍ଷା ହେଲା ବେଲେ ଲାଗୁଛେ, 1, 2 ବଜେ ତକ୍ ବେଲେ ଲାଗୁଛେ ନା ବର୍ଷା ହେଲା। ତ ଏଟା ଦେଖୁନ୍, ରନ୍ଧା ଘରେ ଏନ୍ତା ସ୍ଲାବ୍, ସରି, ମାର୍ବଲ ଲଗା ହେଇଛେ, ଆଉ ଉପରେ ଏଟା କାନ୍ଥିନ୍ ମେଲା ଥିଲା, ଚୁଣ୍ଟି ଦେଲେ। ଆଉ ରନ୍ଧା ଘରଟାନେ ଯେନ୍ ଜାଗାରେ ରାନ୍ଧମୁ ସେ ଜାଗାରେ ମାର୍ବଲ ଲଗା ହେଲା, ଆଉ ଉପରେ ବି ଟିକେ ଲଗା ହେଇଛେ। ତାର୍ ମାନେ କାନ୍ଥି ଆଉ ମଇଲା ନି ହୁଏ, ମାର୍ବଲ ହେବା ବେଲେ ଯେ ତେଲ୍ ତୁଲା ଚିର୍ଚୁରା ଯେତେ ବି ଛିଞ୍ଚିଡ଼ିବା କିନି ପୁଛି ଦେଲେ ଠିକ୍ ହେବା। ତ ସେଥିର୍ ଲାଗି ବୋଲିକରି ହେନ ବି ମାର୍ବଲ ଦେଇ କରିଛେଁ। ଆଉ ଏଟା କିନି କଲର୍ ଗୁଲିକିନା ରଖିଥିଲି ଦେବାର୍ ଲାଗି। ପିଙ୍କ କଲର୍ ଏକା ଦେମୁନ ସବୁଆଡ଼େ। ପିଙ୍କ କଲର୍ ଯେହେତୁ ଥିଲା ଘରଟା, ସବୁଆଡ଼େ ପିଙ୍କ କଲର୍ ଅଛେ ନ। ଫ୍ରେଣ୍ଡସ୍, ଆମର୍ କିଚେନ୍ କେନ୍ତା ହେଇଛେ ଯେ, ଜଲ୍ଦି ଜଲ୍ଦି ବନାବାର ମୁଡ଼ରେ ଅଛୁ, ତାର୍ ମାନେ ଖାଲି କଲର୍ କରିଦେଲେ କିନି କିଚେନ୍ ରେଡ଼ି, ଆଉ କବାଟଟେ ଲଗାଲେ, ତ ହେଟା ବି ଜଲ୍ଦି ଜଲ୍ଦି ହେଇଯିବା। ଏଥର ରାନ୍ଧମି ନ ରନ୍ଧା ଘରେ। ତ ଚାଲୁନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରସିନ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଛେ, ତାହେଲେ ଲାଇକ୍, କମେଣ୍ଟ, ସେୟାରଟା ବି ଜରୁର କରବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ପାରବା। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ରଖୁଛେଁ, ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା।